ତ ବ୍ଲଗିଂ ଲାଗି ଆପଣମାନେ ଦେଖିପାରୁଥିବେ, ପୁରା ସେଟଅପ୍ ରେଡି ହେ। Hello guys, welcome to my YouTube channel. ଜୟ ମା ସମଲେଇ, ଜୟ ଶ୍ରୀରାମ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସଭେ ଭଲ୍ ହିଁ ଥିବେ। ତ ଆଜି ମୁଇଁ ଆପଣମାନଙ୍କର ଲାଗି ଫେର୍ ଗୁଟେ ନୂଆ ଭିଡିଓ ନେଇକରି ଆସିଯାଇଛେଁ, ଯେନ୍ଟା କି ଆପଣମାନେ ଜାନିଥିବେ କି ମୋର୍ ପାଖେ ଇନଷ୍ଟା360 ଆକ୍ସନ କ୍ୟାମେରା ଅଛେ। ତ ସେତାର ମୁଇଁ ଅନବକ୍ସିଂ ଭିଡିଓ ବନେଇଥିଲି, ସର୍ଟସ, ବାକି ମୁଇଁ ଲଙ୍ଗ ଭିଡିଓ ନା ବନେଇ। ତ ଆଜି ସେତାର ରିଭ୍ୟୁ ବି ଭିଡିଓ ବନାମା, ଆଉ ସେତାର ଏସେସରିଜ ମାନେ ବ୍ଲଗିଂ ଲାଗି କାଣା କାଣା ଲାଗ୍ସି, ଏ ସବୁ ଜିନିଷ ଆମେ ଆଜି ଏ ଭିଡିଓରେ ରିଭ୍ୟୁ କର୍ମା। ତ ଆଜି ଏ ଭିଡିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ମୁଇଁ ଗୁଟେ ଇନଫର୍ମ କରବାର କେ ଚାହୁଁଛେ କି ମତେ ବହୁତ ଜଣ ମାନେ କହେଲେ ଭେଟି କରି ବି, ଆଉ କମେଣ୍ଟରେ ବି ବହୁତ କମେଣ୍ଟ ହେଇଛେ, ଆଉ ଇନଷ୍ଟାରେ ବି ମତେ ବହୁତ DM ଆସଲା କି କାଣା କରି ମାନେ ବାହାରର ବ୍ଲଗ ମାନେ ନା ବନାବାର, ଯେନ୍ଟା ମାନେ ଆମେ ନୂଆ ନୂଆ ଜାଗା ମାନେ ଏକ୍ସପ୍ଲୋର କରୁଥିଲୁ। ତ ତାର ରିଜନ ହେଲା କି ଆମର ବାବୁର ଶ୍ରୀହାନର ନେକ୍ସଟ ମନ୍ଥରେ ତାର ବ୍ରତ ଅଛେ, ଯେନ୍ଟା କି ଆମେ ବଡୁ ବି କହେସୁଁ। ତ ସେଥିର୍ ଲାଗି ଆମେ ଘରେ ବହୁତ କାମ ପଡୁଛେ, ମୁଇଁ ବି ବହୁତ ବିଜି ରହିଯାଉଛେ। ସେ ବ୍ରତର ଲାଗି ମାନେ ସବୁ ଘିନା ବିକା ଆମର ଚାଲିଛେ, ଏଥିର୍ ଲାଗି ମୁଇଁ ନା କରି ପାରବା। ମୁଇଁ ଯେତେ ପାରମି ଟାଇମ ବାହାର କରିକି ବ୍ଲଗିଂ କରମି, ତାର ଅପଡେଟ ମାନେ ଆପଣମାନଙ୍କୁ ମୁଇଁ ଦଉଥିମି ବ୍ଲଗ ମାଧ୍ୟମରେ। ତ ଚାଲୁନ୍, ଏ ଭିଡିଓକେ ଆଗକେ ବଢ଼ାମା। ତ ଯେନ୍ତା ଆପଣମାନେ ଦେଖିପାରୁଥିବେ, ଏଟା ସେ କ୍ୟାମେରା ଏ। ଆଉ ଏତାର ବହୁତ ମଡେଲ ଆସି। ଏ ମଡେଲର ନାଁ ହେଲା ଇନଷ୍ଟା360 ୱାନ୍ RS twin edition. ମାନେ ମୁଇଁ ଏ କ୍ୟାମେରା ଏଥିର୍ ଲାଗି ଚୁଜ୍ କଲି କି ଇନ ମତେ ଯୁଡ଼େ ଲେନ୍ସ ମିଲି ଯାଉଛେ, ଡବଲ ଲେନ୍ସ। ଏଟା ହଉଛେ ଆମର 360 ଲେନ୍ସ, ଯେନ୍ଟା କି ରୋଟେଟ୍ ହେସି, ଆପଣମାନେ ଜାନିଥିବେ। ଆଉ ଏଟା ଯେନ୍ଟା ଦେଖି ପାରୁଛନ୍, ଏଟା ହଉଛେ 4K lens. ମାନେ ଯଦି ଆପଣ ୱାଇଡ ଆଙ୍ଗଲରେ ଯଦି ଆନବାର କେ ଚାହୁଁଛନ୍, ଏ ଲେନ୍ସ ଠିକ୍ ହେ। ଆର୍ 360 ଆଙ୍ଗଲରେ ଯଦି ଆନବାର କେ ଚାହୁଁଛନ୍, ଏ ଲେନ୍ସ ଠିକ୍ ହେ। ବୋଲେ ବାକି କ୍ୟାମେରା ନ ଗୁଟେ ହିଁ ଲେନ୍ସ ମିଲସି, ଏକରେ 4K lens ମିଲବା, ନା ହେଲେ 360 ଲେନ୍ସ ମିଲବା। ଏଥିର୍ ଲାଗି ମୁଇଁ ଡବଲ ଲେନ୍ସ ବାଲା ମଗାଲି, ଯେନ୍ଟା କି ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ। DSLR ଯେନ୍ତା ୟୁଜ୍ ହେସି, ଏଟା ବି ଏନ୍ତା ହିଁ ୟୁଜ୍ ହେସି। ତ ବହୁତ ଇଜି ପ୍ରୋସେସ ହେ ୟୁଜ୍ କରବାରଟା। ଏଟା ଦେଖୁନ୍, ଇନ ଗୁଟେ ଲକ୍ ଅଛେ, ଲକ୍‌କେ ଘିଚି ଦେମା ବେଲେ ଏଟା ଖୁଲଲା, ଦେଖିଯାଉନ୍, ଏଟା ଖୁଲିଗଲା। ତ ଇନ ମୁଇଁ ଏ ଲେନ୍ସ ବି ଏବେ ମୁଇଁ ଲଗେଇ ପାରମି, ଲେନ୍ସ ଲଗେଇ ପାରମି ଇନ। ଆଉ ଏଟା ହଉଛେ କ୍ୟାମେରାର ବ୍ୟାଟେରୀ ବେସ୍, ଏଟା ବ୍ୟାଟେରୀ ହେ। ତ ମୁଇଁ ମୋର୍ ଫେସ୍ ଦେଖିକରି ବ୍ଲଗିଂ କରୁଛେଁ ବେଲେ ମୁଇଁ ଏନ୍ତା ଧରି ପାରମି, ଯେନ୍ଟା କି ଏଟା ଲାଗିଛେ ଦେଖୁନ୍। ଯଦି ମୁଇଁ ମାନେ ଏତିକି ଅଲଗେଇ କରି ଯଦି ଉଲ୍ଟେଇ ଦେମି ବେଲେ ମୁଇଁ ସାମ୍ନାରେ କିଛି ଯଦି ସୁଟ୍ କରୁଛେଁ, ଆର୍ ସ୍କ୍ରିନ୍ ଇଆଡ଼େ ରହିଗଲା ଦେଖୁନ୍, ଆର୍ ଲେନ୍ସ ଇଆଡ଼େ ରହିଗଲା, ତ ଏ ଦୁଇଟା ଡିଟାଚ୍ କରିକରି ଆଟାଚ୍ କରିଦେମି ବେଲେ ଏନ୍ତା ଧରି କରି ବି ମୁଇଁ କରିପାରମି। ଏଟା ମତେ ବହୁତ ବଢ଼ିଆ ଲାଗଲା, ବହୁତ ସୁବିଧା ଲାଗଲା। ଆଉ ଏତାର ଏସେସରିଜ ଯଦି କହେବାର୍ କେ ଯିମା ବେଲେ ମତେ ବକ୍ସରେ ମିଲିଥିଲା ଲେନ୍ସ, ବ୍ୟାଟେରୀ ବେସ୍, ତାରପରେ ଏ ଲେନ୍ସ ଆଉ ଲେନ୍ସ ପ୍ରୋଟେକ୍ଟର ଏଟା ଗୁଟେ ମିଲିଥିଲା, ଆଉ ଏ ଲକ୍‌ଟା ମିଲିଥିଲା, କ୍ୟାମେରା ମାଉଣ୍ଟ କଭର, ହେତ୍କି ଖାଲି ମିଲିଥିଲା। ବାକି ଆପଣମାନେ ଯେନ୍ଟା ବି ଦେଖି ପାରୁଛନ୍ ଏ ଏସେସରିଜ ମାନେ, ମୁଇଁ ସବୁ ଏକ୍ସଟ୍ରା ମାନେ ମୁଇଁ ଘିନିଛେଁ। ତ ଆପଣମାନେ କ୍ୟାମେରାର ବାବଦରେ ଟିକେ ଜାନଲେ, ଏବେ ଷ୍ଟାର୍ଟ କର୍ମା ଆମେ ତାର ଏସେସରିଜ ବାବଦରେ, ମୁଇଁ କାଣା କାଣା ମଗେଇଛେଁ ଆଉ କେନେ କେନେ ସେଟା କାମ ଦେବା। ତ ପହଲା ଦେଖୁଁ ଆମର ଲେନ୍ସ ପ୍ରୋଟେକ୍ଟର, ମୁଇଁ ଯେନ୍ଟା ଗ୍ଲାସ ଗାର୍ଡ ଆମର ଯେନ୍ତା ମୋବାଇଲ ମାନକୁ ଲାଗ୍ସି, ଏଟା ଗ୍ଲାସ ଗାର୍ଡ ଲାଗିଛେ ଇନ ଗୁଟେ, ଇନ ଗୁଟେ, ଯୁଡ଼େ ଗ୍ଲାସ ଗାର୍ଡ। ମୁଇଁ ଏଟା ମାନେ କମ୍ବୋ ବାଲା ମଗେଇଥିଲି, ମତେ ପଡ଼ି ଯାଇଥିଲା ପାଖାପାଖି 500 ଟଙ୍କା। ଆଉ ଏଇଟା ଆପଣମାନେ ଯେନ୍ଟା ଦେଖୁଛନ୍, ଏଟା 360 ଲେନ୍ସର, ଇତାର ବି ମୁଇଁ ଗ୍ଲାସ ଗାର୍ଡ ହିଁ ଲଗେଇଛେଁ, ଯେନ୍ଟା କି ଲେନ୍ସ ପ୍ରୋଟେକ୍ଟର କହେସନ୍। ଏଇଟା ଆପଣମାନେ ଦେଖିପାରୁଥିବେ, ଏଇଟା ଗୁଟିଏ, ଆଉ ଏଇଟା ଗୁଟିଏ, ଏଇଟା ଡବଲ ହେଇଥିଲା। ଏଇଟା ମତେ ବହୁତ ରେଟ୍ ପଡ଼ିଥିଲା, ପାଖାପାଖି 2500 ଖଣ୍ଡେ ପଡ଼ିଯାଇଥିଲା। ତ ସବୁ ମୁଇଁ ଆମାଜନର ହିଁ ମଗେଇଥିଲି, ପାଲିରେ ଏତ୍କି ସୁବିଧା ନାଇଁନ। ତାର ଏସେସରିଜ ଟିକେ ମହଙ୍ଗା ଏ। ମୁଇଁ ଯଦି ଏ ଲେନ୍ସ ପ୍ରୋଟେକ୍ଟର ଯଦି ମୁଇଁ ଟିକେ କମ୍ ଦାମରେ ଖୁଜିଥିତି ଆଉ ଯଦି ମଗେଇଥିତି ବେଲେ ବୋଧେ ପିକ୍ଚର କ୍ୱାଲିଟି କମେଇ ଦବା। ଏଥିର୍ ଲାଗି ମୁଇଁ ସବୁ ଜିନିଷ ଭଲଟା ମଗେଇଛେଁ। ତ ଆପଣ ମାନଙ୍କୁ ଆଉ ଗୁଟେ ଜିନିଷ କହି ଦଉଛେଁ, ଯାହା ବି ମୁଇଁ ଏସେସରିଜ ମଗେଇଛେଁ, ସବୁ ଆପଣ ଡେସ୍କ୍ରିପସନ ରେ ଲିଙ୍କ ପାଇଯିବେ। ଆପଣ ମାନେ ଯଦି ପରଚେଜ କରବାର କେ ଚାହୁଁଛନ୍ ବେଲେ ସେନକେ ଯାଇକରି ଆପଣ ମାନେ ପରଚେଜ କରିପାରବେ। ତ ନେକ୍ସଟ ଆସଲା ଆମର ଏଇ ଜିନିଷଟା ଦେଖୁନ୍, ଏତେ କହେସନ୍ ମନୋପଡ ଟ୍ରାଇପଡ। ତ ଏଟା କାଣା କାମ ଦେସି? ଏଟା ବ୍ଲଗିଂ ରେ କାମ ଦେସି। ପହଲା କଥା ହେଲା, ଏଟା ହଉଛେ ଥ୍ରୀ ପିସ୍ ବାଲା, ଦେଖୁନ୍, ଯେନ୍ତା ଆପଣ ଦେଖି ପାରୁଥିବେ। ତ ଇନ ଯଦି ଆମେ କିଛି ସିନେମେଟିକ ଭିଡିଓ ଯଦି ସୁଟ୍ କରବାର କେ ଚାହେମା ବେଲେ ଇନ ଏନ୍ତା ରଖିକରି କ୍ୟାମେରା ଇନ ଲକ୍ ହେଇଯିବା, ଏ ଭିତରେ ଭରି ଦେମା, ଇନ ଏନ୍ତା ଲକ୍ ହେଇଯିବା, ଇନ ଆମେ ଏଟାକି ୟୁଜ୍ କରି ପାରମା। ତାରପରେ ଏଟା ଖୁଲି ବି ହେବା, ଯେତେ ଆମେ ଚାହେମା, ମାନେ ଆମେ ଯେତେ ବି ଆମେ ଚାହେମା ସେତେ ବଡ଼ କରି ପାରମା, ଯେତେ ଛୋଟ ଚାହେମା ସେତେ ଛୋଟ କରି ପାରମା। ଏଟା ଦେଖୁନ୍, ଏଟା ଖୁଲିଗଲା, ଦେଖୁନ୍, ତିନ୍ ପିସ୍ ହେଇଗଲା। ତାରପରେ ଇନ ଯେତେବେଲେ ଆମେ ବ୍ଲଗିଂ କରୁଛୁଁ, ମାନେ ଏଟା ଇନ ଏନ୍ତା ଲଗେଇ କରି ଆମେ ବ୍ଲଗିଂ ବି ଆରାମ ସେ କରି ପାରମା, ଯେନ୍ଟା କି ଭିଡିଓ ଷ୍ଟେବିଲାଇଜେସନ ବହୁତ ବଢ଼ିଆ ରହବା। ହାତେ ତ ଧରି ନା ହୁଏ କ୍ୟାମେରା, ଏନ୍ତା ଧରି କରି ଆମେ କରି ବି ପାରମା। ତାରପରେ ଟ୍ରାଇପଡ, ଯେନ୍ଟା କି ମୁଇଁ କହେଲି ମନୋ ଟ୍ରାଇପଡ, ତ ଏଟା ତଲେ ଦେଖୁନ୍, ଏଟା ଗୁଟେ ଦେଇଛେ। ଏଟା ଯଦି ଆମେ ଖୁଲମା, ଇନ ତାର ଟ୍ରାଇପଡ ର ସିଷ୍ଟମ ଅଛେ ଏ ଭିତରେ, ଏଟା ଦେଖୁନ୍। ତ ଇନ ଆମେ ଏଟାକେ ଫେର୍ ଏନ୍ତା ଲଗେଇଦେମା। ଆଉ ଏଟା ଦେଖି ପାରୁଥିବେ, ଇନ ଏନ୍ତା ରହିଗଲେ ଆମର କ୍ୟାମେରା ଇନ ଏନ୍ତା ରହିଯିବା, ଏଟା ଟ୍ରାଇପଡ ହିସାବେ କାମ ଦେବା। ଦେଖୁନ୍, ତ ଏଟା ମତେ ଗୁଟେ ବହୁତ ବଢ଼ିଆ ଲାଗଲା, ଟିକେ ଶସ୍ତା ପଡ଼ିଥିଲା। ଏଟା ମତେ ବେଶୀ ତ ସୋର୍ ନାଇନ, ସେଇ 500 ଭିତରେ ପଡ଼ିଥିଲା। ଆଉ ଏ ଗୁଟେ ଜିନିଷ ହେ ଯେନ୍ଟା କି ଏ କ୍ୟାମେରାର ଟିକେ ଶସ୍ତା ଥିଲା, ବାକି ସବୁ ମହଙ୍ଗା ହେ। ତ ଏଟା ସରଲା, ତାରପରେ ଆମେ ଆସମା ଏଇ ଷ୍ଟିକ୍ ର। ଏଟା ହଉଛେ ଇନଭିଜିବଲ ଷ୍ଟିକ୍, ଯେନ୍ଟା କି ଆମର 360 ଲେନ୍ସ ରେ ଏଟା ନିହାତି ଭାବେ ଜରୁରୀ ହେ। ଆପଣ ମାନେ ଯେନ୍ଟା ଦେଖିଥିବେ, ମାନେ ଇନଷ୍ଟାଗ୍ରାମ ରେ ରିଲ୍ସ ମାନକୁ ହେଲା କି ୟୁଟ୍ୟୁବ ର ଭିଡିଓ ମାନକୁ ହେଲା, ଯେନ୍ ରାଉଣ୍ଡ ହେଇ ଯାଏସି, ଉପର କେ ଯାଏସି, ଡ୍ରୋନ ସଟ୍ ମାନେ ନେସି, ଏଟା ଏ ଷ୍ଟିକ୍ ର କମାଲ ହେ। ତ ଏଟା ବି ବହୁତ ଭେରାଇଟି ଆଏସି। ମତେ ଏଟା ପଡ଼ିଥିଲା 3000 ଟଙ୍କା। ଏଟା ପୁରା ମାନେ ଇନଷ୍ଟା 360 ଅଫିସିଆଲ, ମାନେ ଅରିଜିନାଲ ଟା। ଆଉ ଏଟା cm ହିସାବେ ଆଏସି, ହାଇଟ୍ ହିସାବେ, ମାନେ ଏଟା ଦେଖି ପାରୁଥିବେ, ଏ ଦେଖୁନ୍। ଆପଣ ଯଦି ଏଟା ଭଲଟା ନା ମଗାଲେ ବେଲେ ମୁଇଁ ବହୁତ ଦେଖିଛେଁ, ଯେତେବେଲେ ଏନ୍ତା ଉପର କେ କରସନ୍, ଏଟା ଫିର୍ ତଲକେ ଆପେ ଆପ୍ ପଲେଇ ଆଏସି। ବେଲେ ଭଲ୍ ମେଟେରିଆଲ ଯଦି ମଗାମା, ଆମେ ବହୁତ ଦିନ ୟୁଜ୍ କରି ପାରମା। ତ ମୁଇଁ ଏଟା ମଗେଇଦେଲି, ଆଉ ଏଟାର ବି ଆପଣଙ୍କୁ ଲିଙ୍କ ମିଲିଯିବା। ତ ନେକ୍ସଟ ଯିମା, ଇ ଯେନ୍ ବେଗ୍ ଦେଖୁଛନ୍ ଆପଣ, ମୁଇଁ ମଗେଇଥିଲି ଅନଲାଇନ, କ୍ୟାରି କରବାର୍ ଲାଗି ମାନେ ନିହାତି ଭାବେ ଜରୁରୀ ଏ। ତ ଆମେ ତ ଏନ୍ତା ବେଗ୍ ଫେଗ୍ ଇନ ରଖି ନା ପାରୁ, ଲେନ୍ସ ମାନେ ବି ଦାଗ ହେଇଯିବାର ଚାନ୍ସ ଅଛି, କି କେନ ପଡ଼ିଗଲେ ଭାଙ୍ଗି ବି ଯିବା। ତ ଏଟା ମୁଇଁ ମଗେଇଥିଲି, ଆଉ ଏଟା ମତେ ପଡ଼ିଥିଲା 800 କି 900 ବୋଧେ, ମୋର୍ ସୋର୍ ନାଇନ। ମୁଇଁ ଦେଇଦେମି ଲିଙ୍କ, ଏଟା ବି ଆପଣ ମାନେ ଦେଖିବେ। ତ ନେକ୍ସଟ ଆପଣ ମାନେ ଯେନ୍ତା ଦେଖି ପାରୁଥିବେ, ବହୁତ ଛୋଟ ଜିନିଷ ହେ, ଆଉ ବହୁତ କାମକିଆ ଜିନିଷ ହେ। ଏଟା ନାଇଁ ହେଲେ ଆମେ ବ୍ଲଗିଂ କରି ନା ପାରୁଁ ବେଲେ ଚଲେ। ଇନ ଆପଣ ମାନେ ଯେନ୍ତା ଦେଖି ପାରୁଥିବେ, କ୍ୟାମେରା ନ ଟାଇପ C ର ଦେଇଛେ, ଇନ ଚାର୍ଜ ବି ହେବା, ଆଉ ଇନ କେନ୍ସି ମାଇକ୍ ର ସୁବିଧା ନାଇନ। ତ ମାଇକ୍ ର ଯଦି ସୁବିଧା ଆମକୁ କରବାର୍ କେ ପଡ଼ବା ବେଲେ ହେନ୍ତା ଆମକୁ ଗୁଟେ ମାଇକ୍ ଆଡାପ୍ଟର ନେବାର୍ କେ ପଡ଼ବା, ଯେନ୍ଟା କି ଦେଖି ପାରୁଥିବେ ଆପଣ ମାନେ, ଇନ 3.5 mm ଜ୍ୟାକ୍ ଗୁଟେ ଦେଇଛେ, ଆଉ ଗୁଟେ ଇନ ଟାଇପ C ଦେଇଛେ। ବେଲେ ଇନ ଆମେ ଏ ଟାଇପ C ର ଇନ ଯଦି କନେକ୍ଟ କଲା ଏଟା, ବେଲେ ଇନ ଟୁ ଇନ୍ ୱାନ୍ କାମ ଦେବା, ଇନ ଚାର୍ଜ ବି ହେବା, ଇନ ମାଇକ୍ ବି କାମ ଦେବା। ତ ଏ ଜିନିଷ ନା ଲଗାବାର ଯାଏ ଆମକୁ ମାଇକ୍ ୟୁଜ୍ ଆମେ ଇନ କରି ନା ପାରୁ। ଆପଣ ମାନେ ଏନ୍ତା ନା ଭାବବେ କି ଆମର ଯେନ୍ ଏସି 400-500 ଭିତରେ ଯେନ୍ ମିଲସି କି 200-300 ଭିତରେ ଯେନ୍ ମିଲସି, ଯେନ୍ ଟାଇପ C ର କନେକ୍ଟର ଦଉଥିଲା, ଏଟା ମାନେ କାମ ନାଇଁ ଦିଏ। ଏଟାର ଲାଗି ଏହି ମାନେ ଅରିଜିନାଲ ହିଁ ମଗାବାର କେ ପଡ଼ବା। ଆପଣ ମାନେ ଦେଖୁନ୍, ଇନଷ୍ଟା 360 ର ହିଁ ମୁଇଁ ପୁରା ଅରିଜିନାଲ ମଗେଇଛେ, ଏଇଟା ହିଁ କାମ ଦେବା, ଅଲଗାଟା କିଛି ବି କାମ ନାଇଁ ଦିଏ। ତ ଏଟା ବି ମୁଇଁ ଆମାଜନ ରୁ ହିଁ ମଗେଇଥିଲି, ଆଉ ଏଟା ମତେ ପଡ଼ିଥିଲା 2300 ଟଙ୍କା। ତ ଏଟାର ବି ଲିଙ୍କ ଆପଣ ମାନେ ପାଇଯିବେ। ତ ନେକ୍ସଟ ଚାଲୁନ୍ ଦେଖମା, ଏଟା ହଉଛେ ବ୍ଲଗିଂ କରବାର ଲାଗି ମାଇକ୍। ତ ଏ କମ୍ପାନୀ ହଉଛେ ବୋୟା, ଯେନ୍ ମାନେ ଆପଣ ମାନେ ଜାନିଥିବେ, ଏଟା ବହୁତ ବଢ଼ିଆ କମ୍ପାନୀ ଆଏ, ଯେନ୍ ମାନେ ନାଇଁ ଜାନିବେ ଜାନିଥ। ବୋୟାର ମାଇକ୍ ବହୁତ ଭଲ୍ ବାହାରସି ଆର୍ ନଏଜ୍ କ୍ୟାନସେଲେସନ୍ ଏ। ତ ଏଟା ତ ମୁଇଁ ବେଶୀ ୟୁଜ୍ ନା କରବାର୍ ତେ, ନୂଆ ହିଁ ମଗେଇଛେଁ। ଆଉ ତାର ସାଙ୍ଗେ ମାନେ ଏଇ 3.5 mm ର ଜ୍ୟାକ୍ ବି ମିଲି ଯାଉଛେ, ଆପଣ ମାନେ ଯେନ୍ତା ଦେଖି ପାରୁଥିବେ। ତ ଏଟା ମୁଇଁ ଇନଷ୍ଟଲ କରବାର୍ ଲାଗି ଯେନ୍ଟା ମାନେ କମ୍ପାନୀ ଦେଇଥିଲା, ଏହି ମାଉଣ୍ଟରେ ନା ହେଲା, କେନ୍ତା ବେଲେ ଇନ ମାଇକ୍ ଲଗାବାର ସୁବିଧା କିଛି ନାଇଁନ। ତ ମତେ ସେଥିର୍ ଲାଗି ଫେର୍ ଗୁଟେ ମାନେ ମାଉଣ୍ଟ ମଗାବାର କେ ପଡଲା। ଆଉ ଏଇଟା ମୁଇଁ ଲଗେଇ କରି ବି ଦେଖେଇ ଦଉଛେ ଆପଣ ମାନଙ୍କୁ। କ୍ୟାମେରାର ମାଉଣ୍ଟ ଯେନ୍ଟା ଆମେ ଅର୍ଡର କରିଥିଲା, ଏଟା ଫିଟିଂ ହେଇଗଲାନ। ତ ଏ କ୍ୟାମେରାର ମାଉଣ୍ଟ ମତେ ପଡିଥିଲା 1500 ପାଖାପାଖି, ଆଉ ଏ ମାଇକ୍ ପଡିଥିଲା ମତେ ଏନ୍ତେ ବି 1500 ପାଖାପାଖି। ତ ଦୁଇଟା ମିଶେଇକରି ମତେ 3000 ଟଙ୍କା ଖର୍ଚ୍ଚା କରବାରେ ପଡିଥିଲା। ତ ଏଟା କେନ୍ତା ଫିଟିଂ ହେବା, ଏଟା ବି ମୁଇଁ ଦେଖେଇ ଦଉଛେ ଆପଣ ମାନଙ୍କୁ। ବ୍ଲଗିଂ ଲାଗି ଆମର ଏଟା ରେଡି ହେଇଗଲାନ। ଇନ ଯଦି ଆମେ ଏ ଷ୍ଟିକ୍ ଯଦି ଇନଷ୍ଟଲ କରମା, ତ ଇନ କିଛି କରବାର କେ ନା ପଡେ, ଇନ ଖାଲି ଦେଖେ ମୁଭ୍ କରମା। ଆଉ ଇନ ଏଇଟା ଜାଗାଟେ ଦେଇଛେ, ଯଦି ଆପଣ ମାନେ ଲାଇଟ୍ ଲଗାବାର କେ ଚାହୁଁଛନ୍, ମିନି LED light ମାନେ ଆସି ଯଦି ଲଗାବାର କେ ଚାହୁଁଛନ୍, ଇନ ଲଗେଇ ପାରବେ। ଆଉ ସବୁ ଜିନିଷ ବହୁତ ବଢ଼ିଆ ମତେ ମିଲିଛେ, ଟିକେ କଷ୍ଟଲି ଏ, ବାକି ଭଲ୍ ମିଲିଛେ। ତ ଏଇଟା ହେଲା ଆମର ବ୍ଲଗିଂ ସେଟଅପ୍ ପୁରା କମ୍ପ୍ଲିଟ। ଆଉ ଏଇଟା ଖାଲି ବ୍ଲଗିଂ ଲାଗି ଏ, ମୋଟୋ ବ୍ଲଗିଂ ଲାଗି ଅଲଗା ସେଟଅପ୍ ହେବା। ତ ସେଟା ମୁଇଁ ରେଡି ନା କରବାର ତେନ୍, ମୁଇଁ ଯେହେତୁ ଏବେ ବ୍ରତର ଲାଗି ଟିକେ ବିଜି ଅଛେ, ତ ମୁଇଁ ମୋଟୋ ବ୍ଲଗିଂ କରି ଯାଇ ନା ପାରବା, ସେଥିର୍ ଲାଗି ମୁଇଁ ମାନେ ସେଟା ରେଡି ନା କରବାର ତେନ୍। ମୋଟୋ ବ୍ଲଗିଂ ଲାଗି ଅଲଗା ସେଟଅପ୍ କରମା, ଆଉ ସେଟା ବି ମୁଇଁ ଆପଣ ମାନଙ୍କର ସାଙ୍ଗେ ସେୟାର କରମି, ସେଟା ବି ଭିଡିଓ ମୁଇଁ ବହୁତ ଜଲଦି ଧରିକରି ଆଇମି। ଆପଣ ମାନଙ୍କୁ ଯଦି ଏ କେନ୍ସି ଜିନିଷରେ ଯଦି କ୍ୱାରି ଥିବା, ତ ଆପଣ ମାନେ ମତେ କମେଣ୍ଟ ବି କରିପାରବେ, ତାରେ ମତେ ଫଲୋ କରି କରି ମତେ DM ବି କରିପାରବେ। ମୁଇଁ ଯେତେ ପାରମି ଆପଣ ମାନଙ୍କର ଆନ୍ସର ଦେବାର କେ ଟ୍ରାଏ କରମି। ଏ ଆମେ ଯାହା ଯାହା ବି ଆକ୍ସେସରି ଆମେ ଦେଖଲା ଆଜି, ଏ ସବୁଥିର ଅନବକ୍ସିଂ ଭିଡିଓ ଆପଣ ମାନଙ୍କୁ ମିଲିଯିବା ୟୁଟ୍ୟୁବ ମୋର ଚ୍ୟାନେଲରେ। ଆଉ ସବୁ ସର୍ଟସରେ ମୁଇଁ ଅପଲୋଡ କରିଛେ, ଲଙ୍ଗ ଭିଡିଓ ଏଇଟା ପହଲା। ତ ଯେନ୍ଟା ମୁଇଁ ସବୁ ଆକ୍ସେସରିଜ ଗୁଟେ ଭିଡିଓରେ ହିଁ ମୁଇଁ ରିଭିଲ୍ କରିଦେଲି। ତ ଆପଣ ମାନଙ୍କୁ ଯେନ୍ସି ଯେନ୍ସିଟା ଦରକାର, ଆପଣ ମାନେ ଯାଇକରି ମଗେଇ ପାର। ମୁଇଁ ସବୁ ଆକ୍ସେସରିଜର ଲିଙ୍କ ଆପଣ ମାନଙ୍କୁ ଡେସ୍କ୍ରିପସନରେ ଦେଇଦେମି। ଆଉ ମୁଇଁ ଏ ସବୁ ଆମାଜନର ହିଁ ମଗେଇଦେଲି, ଆପଣ ମାନେ ବି ଯାଇକରି ମଗେଇ ପାରବେ। ତ ଏ ଭିଡିଓଟା ଆଜି ଆମେ ଇନ ଏଣ୍ଡ କରମା। ତ ଆପଣ ମାନଙ୍କର ଯଦି କିଛି କ୍ୱାରି ଥିବା ବେଲେ ମତେ କମେଣ୍ଟ କରୁନ୍, ଆଉ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବାରଟା ନା ଭୁଲିବେ। ଆପଣ ମାନେ ଭଲସେ ଥିବେ, ଫିର ଭେଟମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ, ଜୟ ଶ୍ରୀ ରାମ।